ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ ପୁରା ମାର୍କେଟ ଭଲିଆ ଖାସ୍ତା, କୁରକୁରା ଆଉ କ୍ରିସ୍ପି ସେଉ ଆପଣମାନେ ଘରେ କେନ୍ତା କରି ସହଜରେ ବନେଇ କରି ମାସ୍ ମାସ୍ ଯାଏଁ ଘରେ ଷ୍ଟୋର୍ କରି କରି ରଖିପାରବେ। ଆର୍ ଯେତେବେଲେ ଚାହେଁବେ ସେତେବେଲେ ଆପଣମାନେ ଚାରେ ସକାଲେ ହଉ କି ସନ୍ଧ୍ୟାରେ ଆପଣମାନେ ଖାଇପାରବେ। ଆଉ ଇ ଖାସ୍ତା ଆଉ କ୍ରିସ୍ପି ସେଉ କେନ୍ତା କରି ଖାସ୍ତା ଆଉ କ୍ରିସ୍ପି ଆଉ କୁରକୁରା ହେବା, ସେଟା ଆଜି ମୁଇଁ ପୁରା ମାପ୍ ସାଙ୍ଗେ ଆଉ ଟିପ୍ସ ସାଙ୍ଗେ ବତାବି। ଆଉ ଭିଡିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ଯାଏ ଦେଖବେ ଆଉ ପୁରା ଯେନ୍ଟାକି ମାପ୍ ଆଉ ଟିପ୍ସକେ ଆପଣମାନେ ଫଲୋ କରବେ ତ ପରଫେକ୍ଟ ସେଉ ଆପଣମାନେ ଘରେ ବନେଇକରି ମାସ୍ ମାସ୍ ଯାଏ ଷ୍ଟୋର୍ କରି କରି ରଖିପାରବେ। ତ ଚାଲୁନ୍, ଆଜିର ରେସିପି ଷ୍ଟାର୍ଟ କର୍ମା। Welcome to my channel Jharana Kitchen. ଯଦି ମୋର୍ ରେସିପି ଭଲ୍ ଲାଗ୍ବା ତ ମୋର୍ ଭିଡିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରିନେବେ। ତ ସେଉ ବନାବାର୍ ଲାଗି ମୁଇଁ ଇନୁ ଫାଷ୍ଟ ଗୁଟେ ବଡ଼୍ ଜାଗାଟେ ନେଇଛେଁ ଆଉ ସେଥିରେ ମୁଇଁ 2 କପ୍ ବେସନ ନେଇଛେଁ ଆଉ ଅଧା ଚାମଚ ନୁନ୍, ଅଧା ଚାମଚ ଜିରା, ଅଧା ଚାମଚ ଜୁଆନି ଆଉ ଅଧା ଛୋଟ ଚାମଚ ହିଙ୍ଗ, ଅଧା ଚାମଚ ହଳଦୀ ପାଉଡର, ଅଧା ଚାମଚ ଗୋଲମରିଚ ପାଉଡର ଆଉ ଅଧା ଚାମଚ ଲାଲ ମିର୍ଚ ପାଉଡର। ତ ଏଥିର୍ ଦ୍ୱାରା କାଣା ହେବା, ଏଇଟା ଦେବାର୍ ଦ୍ୱାରା ଆମର୍ କାଣା ହେବା, ଆମର୍ ସେଉଟା ବହୁତ ହି ବଢ଼ିଆ ଲାଗ୍ବା, ଟେଷ୍ଟି ଲାଗ୍ବା, ମୁହଁକେ ତାର୍ ସ୍ୱାଦଟା ଭଲ୍ ଲାଗ୍ବା। ଆଉ ଆମେ ଏଟାକେ ଖାସ୍ତା କରବାର୍ ଲାଗି ଇନୁ ମୁଇଁ 4 ଚାମଚ ନେଇଛେଁ, ବଡ଼୍ 4 ଚାମଚ ତେଲ୍ ନେଇଛେଁ, ରିଫାଇନ୍ ତେଲ୍। ଆଉ ଇ ତେଲ୍କେ ଆମେ ଭଲସେ ବେସନକେ ମିକ୍ସ କରି କରି ଭଲସେ ମଗଦି ଦେମା। ଇ ମଗଦିବାର୍ ଦ୍ୱାରା କାଣା ହେବା, ଆମର୍ ଯେନ୍ ସେଉ ଖାସ୍ତା ହେବା, କ୍ରିସ୍ପି ହେବା ଆଉ କୁରକୁରା ହେବା। ଯଦି ଆପଣମାନେ ଭଲସେ ନାଇଁ ମଗଦିବେ ତ କାଁ ହେଲେ ଆମର୍ ସେଉଟା କାଁ ହେବା, ଖାସ୍ତା ହେଇ ନାଇଁ ପାରେ। ତ ଦେଖୁନ୍, କେତେବେଲେ ତକ୍ ମଗଦିବେ, ଯେନ୍ତା କି ଆମେ ଯେନ୍ତା ହାତେ ମୁଠା କରିନେମା ତ ସେଟା ମୁଠା ହେଇଯାଉଥିବା ଆର୍ ନାଇଁ ଭାଙ୍ଗୁଥିବା, ହେତେବେଲେ ତକ୍ ଆପଣମାନେ ଭଲସେ ମଗଦିବେ। ଆଉ ଏଥିରେ ପାଣି ଦେଇକରି ଭଲସେ ତାର ଗୋଟେ ଚକଟି କରି ଭଲ୍ ବେସନର ଅଟାଟେ ବନେଇ ନେମା। ତ ଏତିକି ପାନି ଦେଇକରି ଏଟାକେ କାଁ କର୍ମା, ଟିକେ ନରମ୍ ଅଟା ବନାମା, ହେଲା। ତ ଏଥିରେ କାଁ କର୍ମା, ଟିକେ ନାଇଁ ଲାଗେ ବୋଲି ଆଉ ଗୋଟେ ଚାମଚ ବାଗିର୍ ହାତେ ତେଲ୍ ଦେଇକରି ଏଥିରେ ବେସନକେ ଆମେ ଭଲସେ ଚକଟି କରି ରଖିନେମା ଆଉ ଗୋଟେ ଡୋ ବନେଇନେମା। ତ ଏଇ ବେସନର ଅଟାକେ ଚଟକିବାର୍ ଲାଗି ଆମକୁ ଦେଖୁନ୍ ବେଶୀ ଟାଇମ୍ ବି ନାଇଁ ଲାଗେ, ମାନେ ଆପଣମାନେ ଏଟାକେ 5 ମିନିଟ୍ ତକ୍ ଯେନ୍ତା ହେଲେ ଆପଣମାନେ ଭଲସେ କିନି ଚକଟି କରି ରଖ୍ବେ। ଆଉ ଏଥିରେ ମୁଇଁ ଯେନ୍ ଅଧା କପ୍ ପାଣି ନେଇଥିଲି, ପୁରା ଅଧା କପ୍ର ଟିକେ ଜଷ୍ଟ ଖାଲି ପାଣି ଅଗଲିଗଲା, ପୁରା ଅଧା କପ୍ ହିଁ ପାଣି ଲାଗଲା। ଆଉ ନରମ ଅଟାକେ ଏଟାକେ ଆମେ କାଁ କର୍ମା, ରେଷ୍ଟ କରବାକେ ଦେମା। ଆଉ ଏଇଟା ମୁଇଁ ଅନଲାଇନ୍ ମଗେଇଛେଁ, ଏଥିର ଛାନବାର୍ ଲାଗି ତାର ଛାଞ୍ଚ। ତ ଇ ଛାଞ୍ଚଟା ମିଶୋରେ ଅନଲାଇନ୍ରେ ଆରାମସେ ମିଲିଯିବା। ଅନଲାଇନ୍ରେ ମିଶୋ ହଉ କି ଆମାଜନ୍ ହଉ, ଯେନ୍ସିଥିରେ, ବାକି ମୁଇଁ ଏଇଟା ମିଶୋରେ ଅର୍ଡ଼ର କରିଛେଁ। ଆପଣମାନେ କେନ୍ସି ବାସନ ଦୁକାନରେ ବି ଆପଣମାନେ ଆନିପାରବେ, ଆଉ ଯଦି ନାଇଁନ ବେଲେ ମିଶୋରେ ଅନଲାଇନ୍ ପରଚେସ୍ କରିପାରବେ। ଆଉ ଏଥିରେ ଏବେ ଆମେ କାଁ କର୍ମା, ଭଲସେ ତେଲ୍ ଟିକେ ଦେଇଦେମା, ତେଲ୍କେ ଗ୍ରୀସ୍ କରିନେମା। ଆଉ ଏବେ ଆମେ ଯେନ୍ ଛାଞ୍ଚ ଯେନ୍ ନିକେ ସେଉ ବନାମା, ସେ ଛାଞ୍ଚକେ ନେଇଛେଁ। ଆଉ ଏଥିରେ ଏବେ କାଁ କର୍ମା, ଯେନ୍ ଆମେ ଅଟା ତିଆରି କରିଥିଲା, ବେସନର ଅଟାକେ ଯେନ୍ ଚକଟି କରି ରଖିଛେଁ, ସେଟାକେ ଆମେ ଭାଗ ଭାଗ କରିନେମା। ଆଉ ତେଲ୍ଟା ଟିକେ ଭଲସେ ହାତେ ଲଗାବେ, ନାଇଁ ହେଲେ କାଁ ହେବା, ଯେହେତୁ ଆମର୍ ବେସନର ଅଟା ତ ଟିକେ ନରମରେ ସେ ହାତେ ଚପକିସି, ତ ଅଏଲ୍ ଦେବାର ଦ୍ୱାରା କାଁ ହେବା, ଆମର୍ ହାତେ ନାଇଁ ଚପକି। ତ ଏବେ ଏନ୍ତା ଭାଗ ଭାଗ କରି କରି ଆମେ କାଁ କର୍ମା, ଆମର୍ ଛାଞ୍ଚରେ ତାହାକେ ଭରି ନେମା, ରଖିନେମା। ଯେତ୍କି ଧରାବା ଆପଣମାନେ ସେତ୍କି ସେଥିରେ ଦେବେ। ତ ମତେ ଏଥିରେ ମୋର୍ ଯେନ୍ ଅଟା ବନେଇଥିଲି, ସବୁ ଅଟାକେ ଜଷ୍ଟ ଟିକେ ଖାଲି ଅଗିଲା। ତ ଏବେ ତାକେ ଭଲସେ ରଖିକରି ପ୍ରେସ୍ କରି କରି ଦବେଇ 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 ତାହାକେ ପ୍ରେସ୍ କରବେ। ତାର୍ ଦ୍ୱାରା କାଁ ହେବା, ଯେନ୍ ପବନଟା ରହିଯିବା, ସେଟା ପବନ ନାଇଁ ରୁହେ, ଫାଙ୍କା ନାଇଁ ରୁହେ। ଆଉ ଏବେ ତାକେ କାଁ କର୍ମା, ଆମର୍ ଛାଞ୍ଚକେ ଲକ୍ କରିନେମା, ବନ୍ଦ କରିନେମା। ଆଉ ଏବେ ଆମେ ଏଟାକେ ଫ୍ରାଏ କରବାର୍ ପ୍ରୋସେସ୍କେ ଯିମା। ତ ଫ୍ରାଏ କରବାର୍ ଲାଗି ମୁଇଁ ଇନୁ ତେଲ୍କେ ଗରମ କରି ନେଇଛେଁ। ତେଲ୍ ହାଲକା ଗରମ ଥିବା, ବେଶୀ ଗରମ ନାଇଁ ଥିବା, ମିଡ଼ିୟମ୍ ଫ୍ଲେମ୍ରେ ଆପଣମାନେ ହାଲକା ଗରମ କରବେ। ଯେନ୍ତା କି ଆମେ ଯେନ୍ସି ବି ଖାସ୍ତା ଜିନିଷ୍ ଟିକେ କମ୍, ମାନେ କମ୍ ଗରମରେ ଆମେ ଯେନ୍ତା ଛାନ୍ସା ହେନ୍ତା, ଯେନ୍ତା କି ଗୁଟେ ପକେଇ ଦେଖମା ଆଉ ହାଲକା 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 କାଁ ହେବା, ବବଲ୍ସ ହେଲା ହେବା, ସେତ୍କି ହିସାବେ ଆମେ ତେଲ୍କେ ରଖ୍ମା। ଆଉ ଏବେ ଆମେ ମସିନ୍ରେ କାଁ କର୍ମା, ପ୍ରେସ୍ କରି କରି ଆମେ ମସିନ୍ରେ ଆମେ ଯେନ୍ ସେଉ ଯେନ୍ ନିକା ସେଟା ବନାମା। ତ ଧୀରେ ଧୀରେ କରି, ଧୀରେ ଧୀରେ କରି ଆପଣମାନେ ବନାବେ, ହରବରାବେ ନାଇଁ, ଯେନ୍ତା କି ଆରାମସେ ଆମର୍ ସେଉ ଯେନ୍ ବଢ଼ିଆ ହେବା, ତିଆରି ହେବା, ସେନ୍ତା ବନାବେ। ତ ଏଥିରେ ଗୋଟେ ଚଉଡ଼ା କଢ଼େଇଟେ ନେବେ ଆଉ ସେଥିରେ କାଁ ହେବା, ଯେନ୍ତା କି ଆମେ ସେଉଟା ଭଲସେ କାଁ ହେବା, ଫ୍ରାଏ ହେବା। ଆଉ ଏଇଟା ମିଡ଼ିୟମ୍ ଫ୍ଲେମ୍ ହିଁ ରଖିଥିବେ। ଆଉ ଏତାର୍ କଲର୍ ବେଶୀ ନାଇଁ କରବେ, କଲର୍ ବେଶୀ କଲେ ଭଲ୍ ନାଇଁ ଲାଗେ। ଆଉ ସେଉର କଲର୍ଟା ହାଲକା ଥିସି, ଲାଇଟ୍ ଥିସି, ଆଉ ବେଶୀ କଲର୍ ବି ନାଇଁ ଆସେ। ତ ଏବେ ତାକେ କାଁ କର୍ମା, ହାଲକା କ୍ରିସ୍ପି ହେବାର୍ ତକ୍ ଆମେ ମିଡ଼ିୟମ୍ ଫ୍ଲେମ୍ରେ ତାହାକେ ଫ୍ରାଏ କରିନେମା ଟିକେ ଉଲ୍ଟେଇ କରି। ତ ଏବେ ନରମ୍ ଅଛେ ଦେଖୁଛନ୍, ଖାଲି ତେଲ୍ରେ ପଡ଼ିଛେ ବେଲେ ନରମ୍ ଅଛେ। ଏବେ ତାପରେ ତାକେ ଟିକେ ହାଲକା କଲର୍, ଯେନ୍ତା କଲର୍ ଚେଞ୍ଜ ହେଇଯିବା, ଦେଖୁନ୍ ଟିକେ କଲର୍ ଚେଞ୍ଜ ହେଇଗଲା। ତ ଏବେ ତାକେ କାଁ କର୍ମା, ଆମେ ଅଲଗେଇ ନେମା, ହେଲା। ଅଲଗେଇ କରି ତ କାଁ କର୍ମା, ଏଟା ଗୁଟେ ଜାଗାରେ ରଖିଦେମା। କ୍ରିସ୍ପି ହେବାର୍ ତକ୍ ଫ୍ରାଏ ହେଇଗଲା ଆମର୍ ଏଟା। ଆଉ ଦେଖୁଛନ୍, ବହୁତ୍ ହି ବଢ଼ିଆ ହେଇଛେ। ଯଦି ଆପଣ ପତଲା ବାଲା ବି ବନାବାର୍କେ ଚାହୁଁଛନ୍ ତ ପତଲା ବାଲା ଛାଞ୍ଚ ନେଇ ପାରବେ। ଏଟା ମୋଟା ବାଲା ମୁଇଁ ଦାନା ବନଉଛେଁ ତ ମୋଟା ବାଲା ଛାଞ୍ଚ ନେଇଛେଁ। କାଁ ହେଲା ଯେ ଏଥିରେ ଆମେ ଗୋଟ୍ ମରିଚି ସବୁ ପକେଇଛେଁ ତ ତାର୍ ଟେଷ୍ଟ ଭଲ୍ ଲାଗ୍ବା, ତ ଏଥିକେ ଆମକେ ଟିକେ ମୋଟା ବାଲା ଦାନା ହିଁ ଦରକାର। ଆଉ କେତେ କ୍ରିସ୍ପି ହେଇଛେ ଆପଣମାନଙ୍କୁ ତ ମୁଇଁ ପହିଲାରୁ ହିଁ ଆପଣଙ୍କୁ ଶୁନେଇ ସାରିଛେଁ। ଦେଖୁନ୍, ପୁରା ଏକଦମ୍ କ୍ରିସ୍ପି ଆଉ ପରଫେକ୍ଟ ସବୁ। ଆପଣମାନେ ଘରେ ଇଜିଲି ବନେଇ ପାରବେ। ତ ମାର୍କେଟରୁ କାଁ ହେଲା ଯେ ନେବେ, ଆମର୍ ଘରେ ବନେଇକରି ଖାଇବାଟା ବି ବହୁତ ଭଲ୍ ଏ ଆମର୍ ସ୍ୱାସ୍ଥ୍ୟ ଲାଗି ଆଜିକାଲି। ଆଉ ମାର୍କେଟରୁ କିଣିବାଟା ହିଁ ଆମର୍ ଲାଗି, ଆମର୍ ଶରୀର୍ ଲାଗି ଭଲ୍ ହିଁ ନୁହେଁ। ତ ଏନ୍ତା ସେଉ ଆପଣମାନେ ଘରେ ବନଉନ୍ ଆଉ କେନ୍ତା ଲାଗ୍ବା ଯେ ମତେ କମେଣ୍ଟ କରିକି ଜଣାବେ। ଯଦି ମୋର୍ ରେସିପି ଭଲ୍ ଲାଗଲା ତ ମୋର୍ ଭିଡ଼ିଓକେ ଲାଇକ୍ କରିନେବେ, ସେୟାର କରିନେବେ ଆଉ ସବସ୍କ୍ରାଇବ୍ କରିନେବେ।